ତ ଇଟା ଦେଖୁନ୍, ସବୁ ପେକିଂ ସରଲା। ଇଆଡୁ ସିଆଡୁ ଟିକେ ଖାଇବାର ପିଇବାର ଜିନିଷ୍ ଧରିଛେଁ। ଦିଅ ଟିକେ। ହେଲୋ ଫ୍ରେଣ୍ଡ, ସମକୁ ମୋର୍ ଜୁହାର, ଜୟ ମା ସମଲେଇ। ତ ଆଜିକାର ଦିନ ଇଟା ହେଇଗଲାନ, କାଣା, ସୋମବାର। ଆଉ ଇହାଦେ ନିକେ ମୁଇଁ ଭିଡ଼ିଓ ଷ୍ଟାର୍ଟ କରୁଛେଁ। ରନ୍ଧା ବଢ଼ା ଆଜି ମୋର୍ ସବୁ ସାରଲି, ଆଉ ଭିଡ଼ିଓ ଷ୍ଟାର୍ଟ କରୁଛେଁ। ଏଇଟା ଦେଖୁନ୍ ତରକାରୀ, ଡାଏଲ୍, ଭାତ, ଖଟା ସିଆଡ଼େ ବସିଛେ। ଆଉ ଆଜି ଯେ ନିକେ ସକାଲୁ ଇଥିର୍ଲାଗି ମୁଇଁ ଭିଡ଼ିଓ କିଛି ନି ବନେଇନ, ଆମେ ଯିମୁ ବୁଲି ଯିବାର ଅଛି। ବେଲେ ଆଜ୍ଞା ଯେନେ କାମ୍ କରସନ୍ ନିକେ, ଭୁବନେଶ୍ୱର, ଯାଜପୁର, ଭଦ୍ରକ, ସବୁ ଆଡ଼େ, ତାର୍ ମାନେ ବାଲେଶ୍ୱର ଯେନ୍ ଯେନ୍ ଆଡ଼େ ବି ଯାଏସନ୍। ତ ହେଇଟା ବାବୁର ସ୍କୁଲ ଛୁଟି ଅଛି ବେଲେ, ଯେତେ ଦିନ ବି ହେବା ନିକେ ବୁଲି ବୁଲା କରି ଆସ୍ମୁ, ଯେନ୍ କେତେ ଦିନ ରହେମୁ। ତ ଆପଣମାନେ ନିକେ ଇଟା ପୁରା ଅଲଗା ଭିଡ଼ିଓ ମାନେ ଦେଖିବେ ବୁଲି ବୁଲା ଗଲାଟା ମାନେ। ତ ସକାଲୁ ଇଟା ମୁଇଁ ରନ୍ଧା ବଢ଼ା ଟିକେ ଜଲ୍ଦି ଜଲ୍ଦି ସାରିଦେଲି, ପେକିଂ ମାନେ ଟିକେ କରମି ବୋଲି। ଆଉ ଆଜ୍ଞା ଆଜି ସକାଲୁ ଆସିଛନ୍ ବେଲେ ରାତି ବାହାରମୁ ଆଜି। ଆଉ ଆଜ୍ଞା ଯେନ୍ ଯେନ୍ ଆଡ଼େ କାମ୍ କରି ନି ଯାଏସନ୍ ନିକେ, ସିଆଡ଼ୁ ତାର୍ ମାନେ ବୁଲି ବୁଲା କରି ବି ଆରାମରେ ଆସି ହେବା। କରିଦେବେ, ଲାଷ୍ଟ ତକ୍ ଦେଖୁଥାଉନ୍। ଆଉ ଏଟା ନିକେ ମିକ୍ସ ତରକାରୀଟେ କରିଛେଁ। ଆଉ ରାତିରେ ନିକେ ରୁଟି କି ପରଟା ଯେନ୍ଟା କରମି, ମୁଇଁ ଅଟା ଚଟକି କରି ଗୁଲି ବନେଇ କରି ଏତେ ବେଲୁ ରଖିଦିଛେଁ। ଥରେକେ ରୁଟି ବେଲମି ଆଉ ପେକିଂ ଫେକିଂ ଇହାଦେ କରମି ଯାଏସିଁ। ପହେଲା ରନ୍ଧା ବଢ଼ା ସାରିଦେଲି ଜଲ୍ଦି ଜଲ୍ଦି। ଆଉ ସକାଲୁ ହେଇଥିଲି ଭିଡ଼ିଓ ଭୁଡ଼ା କିଛି ନି ବନେଇନ, ପୂଜା ପୂଜି କଲି। ବାବୁ ଆଜି ସ୍କୁଲ ଯାଇଥିଲା, ଆଜି ସାନ୍ଟା ଫେଷ୍ଟରେ ସ୍କୁଲ ଯାଇଥିଲା, ତ ତାର୍ ଫଟୋ ମାନେ ଦେଇଦେମି, ଦେଖିବେ। ତ ବାବୁକେ ଏଇଟା ସକାଲେ ମୁଇଁ ବାହାର କରି ସାରଲି ଆଉ ତାର୍ ଫଟୋଟେ ଭିଡ଼ିଓଟେ କରିଦେଇଥିଲି ସ୍କୁଲ ଯିବାର ଆଗରୁ। ଆଉ ଆଜି ତ ଭିଡ଼ିଓ ନି କରେନ ବୋଲି ହେଟା ଭାବୁଥିଲି, ବାକି ବାବୁର ଫଟୋ ଭିଡ଼ିଓ ଏଇଟା ସବୁ ଟିକେ ଟିକେ କରିଥିଲି ସକାଲେ। ଆଉ ଏଇଟା ଖାଇବାର୍ ଲାଗି ବସିଥିଲା, ଖାଇବାର୍କେ ତାହାକେ ଦେଲି ଆଉ ସ୍କୁଲ ପହେଲା ବଟେଇଦେଲି। ଦେଖୁନ୍ ଆମର୍ କ୍ୟୁଟ୍ କୁନୁ ସାନ୍ଟାକେ। ରଖିଦିଅ। ଇଟା ଦେଖୁନ୍, ଅଟା ଚଟକି କରି ଗୁଲି କରି କରି ରଖିଦିଛେଁ ସିଧା। ଜଲ୍ଦି ବନେଇଦେମି ନ ଆଜିକା। ଏଥି ରଖିଦେଇଥିସି। ଟିଫିନରେ ରଖିଦେଇଥିସି, ଥରେକେ ବେଲମି ପଛେ। ଆଉ ବାସନ ଟିକେ ପଡ଼ିଛେ, ପହିଲା ମାଜିଦେସି। ବାବୁ ନିକେ ବାଲ୍ କଟି ହେଇଯାଇଛେ, ତାର୍ ବାଲ୍ ବହୁତଟେ ହେଇଯାଇଥିଲା ନ, ବେଲେ ବାଲ୍ କଟି ହେଇଯାଇଛେ ଏଇଟା। ତାର୍ ଆପା ଆସିଛନ୍ ଯେ ଯାଏସିଁ ବାଲ୍ କଟି ଆନମି ବୋଇଲେ। ତରକାରୀ ଏଇଟା ଦେଖୁନ୍, ସବୁ ପଡ଼ିଛି ଏଥିରେ। ସିମଲା ମିର୍ଚି, ଫୁଲକୁବି, ଆଲୁ ଉଲା ଦେଇକରି ନିକେ। ଆର୍ ଦୁଇ ବେଲିଲେ ଥରେକେ କରିଦେଇଛେଁ, ରାତିରେ ବି ତାର୍ ମାନେ ଖାଇବାର୍ ଲାଗି। ଆରୁ ଇହାଦେକା କଦଲୀ ବି ପଡ଼ିଛେ। ଆଉ ଏଇଟା ଡାଲି, ଆଉ ଇଆଡ଼େ ଅଛି ଭାତ, ଏଇଟା ଡାଲ୍। ଏଇଟା ଖଟା, ଏଇଟା ଭାତ। ଇଟା ଜଲଖିଆ ପତର ଖାଇଲାଟା ବି ମାଜି ମୁଜା କରି ଥୁଇ ଦେଇଛେଁ। ଥରେକେ ପଟିଗଲା ଆରୁ ଭାତ ଭୁତା ଖାଇଲାଟା ପଛେ ମାଜମି ନ। ପିନ୍ଧିକରି ଯାଇଥିଲା ଆଜି ବାବୁ, ତ ରଖିଦେଇଥିସି ତାର୍ ଜରିରେ। ଇନେ ଅଛି ଏଇଟା ତାର୍ ଜରି। ଏଇଟା କାଣା ଦିନେ ପିନ୍ଧଲ ଆରୁ ଫେର୍ ପଡ଼ିଥିବା। ରଖିଦେଇଥିସି। ତ ଇଟା ଦେଖୁନ୍, ସବୁ ପେକିଂ ସରଲା। ଇ ବେଗ୍ ଦେଖୁନ୍, ଚେନ୍ ପୁରା ଭଲସେ ଲଗାବାର୍ ପଡ଼ବା। ଇଟା ସବୁ ସରଲା, ବାବୁରଟା ବି କରିଦେଲି। ଆଉ ଏଥିରେ ଇଆଡ଼ୁ ସିଆଡ଼ୁ ଟିକେ ଖାଇବାର୍ ପିଇବାର୍ ଜିନିଷ୍ ଧରିଛେଁ, ଯେନ୍ଟା ତାର୍ ମାନେ କେନ୍ ବିସ୍କିଟ୍, କେନ୍ ଚୁଡ଼ା ଚୁଡ଼ି ଟିକେ। ବାବୁରଟା ଇଟା ବି ନି ଲାଗବାର୍ ଦେଖୁନ୍, ଇଟା ବି ପୁରା ଭଲସେ ଧରିକି ଲଗାବାର୍ ପଡ଼ବା। ଆଉ ଇଟା ଯେ ଆଜ୍ଞାରଟା। ଚାରିଟା ବେଗ୍, ଚାରିଟା ବେଗ୍ ଟୋଟାଲ୍ ହଉଛେ ଆମର୍। ଥଣ୍ଡା ମାସେ ଟିକେ ନିକେ ଇ ସ୍ୱିଟର ସୁଟ୍ରା ଖାଲି ନ। ସ୍ୱିଟର କପଡ଼ା ମାନେ ଟିକେ ମୋଟାଟା ନିସିକେଁ ବେଲେ ଜହ ଟିକେ ହେଇଯାଏସି ବେଗ୍ ନେ। ଆଡ଼େ ମୁଇଁ ବସେଇ ଦେଇଛେଁ ଚା, ଚା ଟିକେ ପିଇମି, ତାର୍ ପରେ ମୁଇଁ ରୁଟି କରିଦେମି। ମତେ କେନ୍କେ ଗଲେ ନିକେଁ ଘରର୍ ଚା ଟିକେ ନି ମିଲେ ଯେ, ଇଟା ଭଲ୍ ନାଇଁ ଲାଗେ। ଘରର୍ ଖାନା ଆରୁ ଘରର୍ ଚା। କାଁ କର୍ମା, ବାକି ବୁଲି ଗଲେ ତ ବାହାରକେ ଗଲେ ଟିକେ ଆଡ଼ଜଷ୍ଟ କରା ପଡ଼ବା ଏକା ଆଉ। ତ ରୁଟି ଟିକେ ପହେଲା ବେଲି ଦେସି, ବେଲି କରି ସେକି ସୁକା ଦଉଁ ଆଉ। ଖାଇ ପିଇ କରି ଯିମୁ। ତ ଇଆଡ଼େ ବନେଇ ଦଉଛେଁ ମୁଇଁ ଫଟାଫଟ, ରୁଟି ହେଇଗଲାନ ଏତିଟି। ଇଆଡ଼େ ସେକା ଚାଲିଛେ ଥାଏ। ଖାଇକରି ଫିର୍ ମଜାମୁଜି ସଫ୍ ସୁତରା କରି କରି ଗଲେ ଯେ। ସରିଗଲା ରୁଟି କରା। ଆର୍ ନିକେ ଆଏଲା ବେଲକେ ଆଉ ଭିଡ଼ିଓ ନି କରିନ, ହେଟା ବାହାରି ବହୁରା କରି ପଲେଇ ଆଇଲୁ। ଆଉ ଆମେ ବସ୍ରେ ଯିବାର ଥିଲା, ତ ଏଇଟା ଟେମ୍ପୁରେ ଏଇଟା ଆମେ ଯାଉଛୁଁ। ବାବୁ ଶୁଇଥିଲା, ବାକି ବସ୍ରେ ଚଢ଼ଲା ବେଲେ କିନି ଉଠି ପଡ଼ିଥିଲା। ଶୁଇ ପଡ଼ିଥିଲା, ଘରୁ ଆଇଲା ବେଲକେ ଏଇଟା ଉଠି ପଡ଼ଲା। ଆଉ ଏନେ ବସ୍ରେ ଏଇଟା ଫିର୍ ବସିଥାଏ। ଆଉ ଇଟା ଯେନ୍ଟାକି ନେକ୍ସଟ ଦିନର ଭିଡ଼ିଓ, ବେଲେ ମଙ୍ଗଳବାର ଦିନର ଆଜିର ଭିଡ଼ିଓ ଏ। ସକାଲ ସକାଲ ଆମେ ଭୁବନେଶ୍ୱରକେ 5 ବଜେ ପହଞ୍ଚି ଗଲୁ। ଆଉ ଅଟୋ ଗୁଟେ କଲୁ, ଆଉ ଆମର୍ ଗାଡ଼ି ରଖିଦେଇଥିଲେ ଭୁବନେଶ୍ୱରରେ ଆଜ୍ଞା, ତ ଆମର୍ ଗାଡ଼ିରେ ଭୁବନେଶ୍ୱରରୁ ଯାଜପୁର ପଲେଇ ଆସିଲୁ। 5 ବଜେରୁ ସକାଲ ସକାଲ ଆଉ 2 ଘଣ୍ଟାରେ ଯାଜପୁର ପହଞ୍ଚି ଗଲୁ 7 ବଜେ ତକ୍। ଆଉ ଏଟା ହୋଟେଲ ଗୁଟେ ନେଲୁ, ଆଉ ଏନେ ଫ୍ରେଶ୍ ହେଇକରି ଆମେ ସିଧା ଯାଜପୁର ମା ବିରଜା ମନ୍ଦିର ଦର୍ଶନ ଲାଗି ବାହାରଲୁ। ତ ଏଇଟା ସକାଲୁ ଫ୍ରେଶ୍ ହେଇକରି ପହେଲା ହୋଟେଲରେ ଏକା ଯେନ୍ ସବୁ ସକାଲର ବ୍ରେକଫାଷ୍ଟ ଟିଫିନଟା ଥିସି, ସେଟା ଖାଇ ପିଇ ଦେଲୁ। ଯାଜପୁର ଯେନ୍ ଗଲୁ, ସେଟା ଗୁଟେ ଅଲଗା ଭ୍ଲଗ୍ରେ ଦେମି ନ, ଆଜି ଥିନି ଦେଇ। ସକାଲୁ ଯେନ୍ଟା ଇନେ ହୋଟେଲରେ ଦିଆ ହେସି, ଇଟା ତଲେ ଦିଆ ହଉଥିଲା, ଆଉ ଆମେ ଯେ ଉପରେ ଅଛୁଁ। ତ ଉପରୁ ଇଟା ନିକେ ମୁଇଁ ବାବୁକେ ତଲକିଟା ଟିକେ ଖୁଏଇ ଆନିଥିଲି। ବାବୁ ଇଟା ଖୁଏଇ ଖୁଆ ଦେଲି, ଆଉ ମୁଇଁ ବି ଗାଧେଇ ପାଧେଇ ଦେଇଥିଲି ନ ସକାଲୁ। ଆଉ ଇଟା ଚା ଟିକେ, କଫି ଇଟା, ଆଉ ମୋର୍ ଲାଗି ତ ସକାଲୁ ଲାଲ୍ ଚା ବି ମିଲିଗଲା, ଯେନ୍ଟା କି ମତେ ସକାଲୁ ଟିକେ ଦରକାର। ଆଉ ଇଟା ଖାଇ ପିଇ ଦେଲୁ ଇନେ, ଆଉ ଆମେ ଯେ ବିରଜା ମନ୍ଦିର ଫିର୍ ଯିବାର ଥିଲା। ତ ବାବୁକେ ଫିର୍ ଫ୍ରେଶ୍ କରିକରି ଗଧେଇ ଗୁଧା କରି, ଆମେ ବିରଜା ମନ୍ଦିର ଫିର୍ ବାହାରି ଗଲୁ। ଆଉ ବିରଜା ମନ୍ଦିର ଗଲାଟା ଅଲଗା ଭ୍ଲଗ୍ରେ ଦେମି ନ। ଆଉ ବାବୁ ଲାଗି ଇଟା ଫିର୍ କର୍ଣ୍ଣଫ୍ଲେକ୍ସ କ୍ଷୀର ଥିସି ଯେନ୍ ଯେନ୍ଟା ଖାଇବା ଟିକେ ଖୁଏଇ ଖୁଆ ଦେଲି। ଆଉ ଇ ହୋଟେଲରେ ଆମେ ଇଟା ଅଛୁଁ। ତ ଆଜିର୍ ଭିଡ଼ିଓ ଏତେ ଏକା ଥିଲା ନ। ଆଉ କାଲି ଆସ୍ଲା ବେଲୁ ସକାଲ ତକ୍ ଯେନ୍ଟା ବି ହେଲା ଟିକେ ଅଧେ ଭିଡ଼ିଓ କରିଥିଲି, ଆପଣମାନଙ୍କର୍ ସାଙ୍ଗେ ସେୟାର କଲି। ଆଉ ଇନେ ଆଉ ନେକ୍ସଟ ଯେନ୍ ଭିଡ଼ିଓ ମାନେ ବି ମୋର୍ ଆସ୍ବା, ଯେନ୍ କି ବୁଲି ବୁଲା ଯିମୁ, ଭିଡ଼ିଓ ମାନେ କରମି, ଭଲ୍ ଲାଗ୍ବା, ଆପଣମାନେ ଯାଇକରି ଦେଖିବେ। ଆଉ ଇଟା ତ ଏତେ ଦିନ ବି ଇଆଡ଼େ ସିଆଡ଼େ ଆମେ ବୁଲି ବୁଲା ଯିମୁ। ଯେନ୍ ଯେନ୍ ଆଡ଼େ ଯିମୁ ନିକେ ଟିକେ ଅଧେ ଭିଡ଼ିଓ ମାନେ କରମି। ଆଜ୍ଞା ଯେନ୍ ଆଡ଼େ କାମ୍ କରି ଯାଏସନ୍, ଇ ସାଇଡ୍ ମାନଙ୍କୁ ତାଙ୍କର୍ ଅଫିସ୍ କାମରେ ଯିବାର୍ ପଡ଼୍ସି। ତ ସେ ଅଫିସ୍ କାମରେ ଯିବେ ଆଉ ଇଟା ଆମେ ବୁଲି ବୁଲା କରି ବି ଆରାମରେ ପଲେଇ ଆସ୍ମୁ। ଇଟା ବାବୁର୍ ଛୁଟି ଅଛେ ବେଲିକି ନିକେ ବୁଲି ବୁଲା ଇଟା ଆସିଛୁଁ। ଆଉ ଇଟା ଦେଖୁନ୍, ସକାଲର୍ ମୋର୍ ଲାଲ୍ ଚା ଟିକେ ଥିଲା। ଆଉ ଇଟା ତ ଖାସି ବି ଏତେ ପୁରା ଧରିଛେ ଯେ ନି କହନ ବାବୁ, ମୁଇଁ ଥଣ୍ଡା, ବର୍ଷା ବି ହଉଛେ। ଏ ପାସେ ବି ବର୍ଷା ପାଗ୍ ହେଇଛେ ସବୁଆଡ଼େ। ଆଉ ତ ଆଜିର୍ ଭ୍ଲଗ୍କେ ମୁଇଁ ଇନେ ଏଣ୍ଡ କରୁଛେଁ। କାଲି ଗୁଟେ ଫିର୍ ବଢ଼ିଆ ଭ୍ଲଗ୍ରେ ଦେଖା ହେମା, ଯେନ୍ ଭିଡ଼ିଓ ଆସ୍ବା ଆପଣମାନେ ଯାଇକରି ଦେଖିବେ। ତ ଆଜି ଲାଗି ରହୁଛେଁ, ବାଏ ବାଏ।